Welcome back to my YouTube channel Kavita Sambalpuri Vlog. ଆମେ ଆସିଛୁଁ ଆମର୍ ମଣ୍ଡପକେ, ଗଣେଶ ପୂଜା କରୁଛନ୍। ଆଦି ନନୀ ଆଉ ଖେଲୁଛନ୍। ଇଟା ନନୀ ଆଉ ସୁଜାତା ଇନେ ବସିଛନ୍। ସୁଜାତା ଇଟା ହାଏ କଲି। ସେଦି ବହୁତ ଖରା, ବହୁତ ଗରମ ଲାଗୁଥିଲା ବେଲେ ଆମେ ଇଦି ପଲେଇ ଆସିଥିଲୁ, ଇନେ ବସିଥିଲୁ। ପୂଜା ବି ଷ୍ଟାର୍ଟ ନି ହେଇଥିଲାନୁ, ପୂଜା ନି ହେଇଥିଲାନୁ ଷ୍ଟାର୍ଟ ବେଲେ ଇଦି ବସିଥିଲୁ। ଆଉ ଇଟା ଆମର୍ ମଣ୍ଡପ ଡେକୋରେସନ୍ କରିଛନ୍, ଟିକେ ଟିକେ କରିଛନ୍, ବାକି ବହୁତ ସୁନ୍ଦର କରିଛନ୍, ଭଲ୍ ଲାଗୁଛେ। ଆର୍ କାକା ଦୁଇଟା ବସିଛନ୍, ଦୁଇ ଭାଇଅନ୍। ଇଟା ଆମର୍ ଗଣପତି ବାବା କାଣା କରୁଛନ୍, ଇଟା ପୂଜା ନିହା ହେ ଷ୍ଟାର୍ଟ ଯେ କାଣା ଇଟା ତାକର୍ କରୁଛନ୍। ଦାଦା ପୂଜାରେ ବସିଛନ୍। ଆଉ ଇଟା ଖାନ୍ ଆମର୍ ପୂଜା ଷ୍ଟାର୍ଟ ହେଇଗଲା, 7:30 ବଜନିକେ ପୂଜା ଷ୍ଟାର୍ଟ ହେଲା ଆମର୍। ଆଉ ଜଲ୍ଦି ନୁ ଷ୍ଟାର୍ଟ କଲେ, ସେ ତାକର୍ ପୂଜା କରବାର୍ ଥିସି ତାକର୍ ଗାନେ ବେଲେ। ଇଟା ନନୀର ଖଡ଼ି ଛିଆମୁ ବେଲେ ଇଟା ଚଖଡ଼ି, ସିଲଟ୍ ଆଉ ଇଟା ଆନିଥିଲୁ ସବୁ। ଚଖଡ଼ି ଟିକେ ତାହାକେ ଛିଏଁ ଦେମୁ ଭାବଲୁ, ଆନିଥିଲୁ। ଦାଦା ଇଟା ବସିଛନ୍ ଏକା ବି, କିରଣ ଦାଦା। ଏଖେନ୍ ଆମର୍ ଆଲତି ହେବା। ନିର୍ବିଘ୍ନଂ କୁରୁ ମେ ଦେବ ସର୍ବକାର୍ଯ୍ୟେଷୁ ସର୍ବଦା। ତ୍ୱମେବ ମାତା ଚ ପିତା ତ୍ୱମେବ। ଝିଟ ଆଦି, ଝିଟ ଆଦି, ମମି, ଝିଟ। ମୁଡ଼ିଆ ମାର, ନମୋ କର। ଦାଦା ଇଟା ନନୀକେ ମୁଦ ଗୁଟେ ଦେଲେ ବେଲେ ନନୀ ଇଟା ବସିକରି ଖାଉଛି। ବେଲେ ସେ ଭାଞ୍ଜି ଆଉ ମଞ୍ଜରୀ ନନୀ କରି ଦୁଇଟା ବି ସାଙ୍ଗେ ଥିଲେ ବେଲେ ଭାଞ୍ଜିକେ ଟିକେ ଖୁଏଇ ଦଉଛି। ଆଉ ମଞ୍ଜରୀକେ ନି ଦେବାର୍। ମଞ୍ଜରୀ ନନୀକେ ନି ଦେବାର୍ ବେଲେ ସେ ମଞ୍ଜରୀ ଦେଖୁଛନ୍। ମଞ୍ଜରୀ ନନୀକେ ଟିକେ ଦେଇ ଦେ କହିଲି ବେଲେ ଇଟା ମଞ୍ଜରୀ ନନୀକେ ଖୁଆବାର୍ କିଟା ଖଣୁଛେ, ଖଣି ବେଲେ ଉପର୍ ଦି ଖଣ୍ ବୋଇଲି ବେଲେ ହେଟା ଉପର୍ ଦି ଖଣୁଛି। ଆଉ ଖୋଉଛେ ଭାଞ୍ଜିକେ ବେଲେ ମଞ୍ଜରୀ ନନୀ ଆଁ ପାରୁଛନ୍। ଇଟା ଖୁଆଲା ଏଖେନକା। ଇଟା ଆମର୍ ପ୍ରସାଦ୍ ବନୁଛେ ଇଟା। ସଭେ ବସିଛନ୍, ପୂଜା ସରଲା ବେଲେ ଇଟା ଏଖେନକା। ଆଉ ଇଟା ମତେ ଏଖେନ୍ ପ୍ରସାଦ୍ ଦେଇ ଦେଇଛନ୍, ଘର୍ ମୁଇଁ ଇଟା ପଲେଇ ଆସ୍ଲି। ଘରକେ ଆସ୍ଲି ବେଲେ ଇଟା ଆଲୁ ଉଲା ଆନି ଦେଇଛନ୍ ରାନ୍ଧବାର୍ କେ, ପୁଡ଼ି ଚନା ବନାଲୁ ବେଲେ। ଇଟା ଆଲୁ ଉଛଲଉଛନ୍ ସୁଜାତା ଆଉ ବାବୁ। ସେନୁ ମସଲା ଇଟା ମୁଇଁ ଭାଜୁଥିଲି। ଶିଖା ଆଇଲେ, ମତେ ଜୁହାର୍ କଲେ। ଆଉ ଇଟା ଶ୍ରୁତି ବି ଆସ୍ଲେ, ଦୁଇଟା ହଷ୍ଟେଲ୍ ନୁ ଆସ୍ଲେ ଇନି ଆଜକା ବେଲେ। ଏ ସବୁ ଅଟା ଉଟି କରୁଛନ୍, ଇଟା ମୁଇଁ ଚନା ବନେଇ ସାଇଲି, ଆଉ ଇଟା ଚନା ବନଉଥିଲି, ଇଟା ମୁଇଁ ବନେଇଛେଁ। ପୁଡ଼ି ବି ମୁଇଁ ଛାନ୍ଲି, ଆଉ ପୁଡ଼ିଟା ଛାନୁଛେଁ ବି, ଅଧା ବନେଇଥିଲି, ଅଧା ଥିଲାନ। କେନ୍ତା ପୁଡ଼ି ଏନ୍ତା ଫୁଲ୍ଲେ ପୁଡ଼ି ବନେଇକେ ଭଲ୍ ଲାଗ୍ସିନି ବେଲେ, ମତେ ତ ବିଲକୁଲ୍ ଭଲ୍ ନି ଲାଗେ। ଆଉ ଆମର୍ ନନୀ ଘରେ ପୂଜା କରିଥିଲେ ଇଟା। ସବୁ ଛୁଆରା ଆମର୍ ଘରକେ ଆସିଥିଲେ। ଆଉ ବସିଛନ୍ ସବୁ। ଲିପି ନନୀ ଇଟା ନିଜେନ ମୂର୍ତ୍ତି ବନେଇକରି ନିଜେନ ଇଟା ପୂଜା କରଛନ୍ ଆଉ ସବୁ ଛୁଆଗୁରାକେ ଡାକିଛନ୍। ଇଟା ପୂଜା କରୁଛନ୍। ଛୋଟେ ଅଛନ୍, କେତେ ସୁନ୍ଦର୍ ମୂର୍ତ୍ତି ବନେଇଛନ୍। ଆଉ ସବୁ ଛୁଆଗୁରା ବି ଇଟା ଆସିଛନ୍, ଡାକିଛନ୍ ବେଲେ। ତାର୍ ବାଦ୍ ସନ୍ଧ୍ୟା ବେଲେ ଟିକେ ଇଟା ଆମେ ଝାରସୁଗୁଡ଼ା ବାହାରଲୁ। କାଲି ନୂଆଖାଇ ଥିଲା କିନି ବେଲେ ବୁଲି ସପିଂ କରି ଯାଇଥିଲୁ। ତାର୍ ବାଦ୍ ଇଟା ମଙ୍ଗଳ ବଜାର ପହଞ୍ଚିଲୁ। ମଙ୍ଗଳ ବଜାର ଜାନିଥିବ, ମାଇ ଚଏସ୍ ଫେନ୍ସି ଷ୍ଟୋର୍, ଯିଏ କିରା ଆସିଛନ୍ ଜାନୁଥିବେ। ଇନେ ବହୁତ୍ ଭଲ୍ ଭଲ୍ ସାମାନ୍ ମିଲସି। ତାର୍ ବାଦ୍ ଆସ୍ଲୁ ମୁନ୍ଦ୍ରା ଶାଢ଼ୀ ନେଇକେ, ସମ୍ବଲପୁରୀ ଶାଢ଼ୀ ମୁଇଁ ଇନୁ ଆନ୍ଲି। କାଲି ନୂଆଖାଇ ଦିନ ପିନ୍ଧବି। କେନ୍ତା ଲାଗ୍ବା ଯେ କମେଣ୍ଟ, ଦେଖିବି ଯେ କମେଣ୍ଟ କରବେ। ଆଉ ଇଟା ନନୀ ଲାଗି ଚପଲ୍ ଘିନିକେ ପଲେଇ ଆସ୍ଲୁ। ଜୁତା କହୁଥିଲା, ବାକି ଜୁତା ନି ନିଏ ବଏଲା। ସେନୁ ଇଟାକେ ଦେଖ୍ଲା ବେଲେ ଇଟା ନେମି ବଏଲା। ବ୍ଲାକ୍ କଲର୍ କେ ବି ନି ନିଏ କହେଲା, ଇଟା ହିଁ ନେମି କହେଲା। ବ୍ଲାକ୍ କଲର୍ ବି ଭଲ୍ ଦିଶୁଥିଲା ଯେ, ସେ ନାଇଁ, ମୁଇଁ ନି ନିଏ କହେଲା। ଆଉ ହେଟା ନେମି କହେଲା। ତାପରେ ଆଇସ୍କ୍ରିମ୍, ଆଇସ୍କ୍ରିମ୍ କହୁଥିଲା ବେଲେ ଗୁଲ୍ଫିଟା ଆସ୍ଲୁ ବେଲେ ବୁଢ଼ୀ ମୁଢ଼ା ନାଇଁ ଖାଏଲା। ବେଲେ ଘର୍ ଆସିଛି ଗଲୁ କି ପୁରା ଆଇସ୍କ୍ରିମ୍, ଆଇସ୍କ୍ରିମ୍ କହିତିଲ୍ କହିତିଲ୍ ପୁରା ବୁଢ଼ୀ ମୁଢ଼ା ପହଞ୍ଚି ଦେଇଛି। ଘିନ୍ ଦେଲୁ ବେଲେ ଟିକେ ଶାନ୍ତି ହେଇଛି। ତାପରେ ଏଇଟା ଖାଏଲା, ଆଉ ମୁଇଁ ବି ଖାଇଲି। ତାର୍ ବାଦ୍ ଆମେ ପଲେଇ ଆସ୍ଲୁ ବୁଢ଼ୀ ମୁଢ଼ା ଗଣେଶ ମୂର୍ତ୍ତି, ଗଣପତି ବାବା। ଯଦି ଆମର୍ ଭିଡ଼ିଓ ଭଲ୍ ଲାଗିଥିବା ହେଲେ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ।